ଆଜି ଆମେ ଚିକେନ ପକୋଡ଼ା ଖାଇବା ଲାଗି ଏତ୍କି ମେହନତ କରମୁ ବୋଲି କରି ଭାବି ଏକା ନେଇ ଥାଇ। ଆଜି ତ ଆମେ ଚିକେନ ପକୋଡ଼ା ବନଉଛୁଁ, ବାକି ମୁଡ୍ କେଁ କାଜେ ଦୁଖଲା ମକେ। ଚାଲ ଦେଖମା, ଇ ଚିକେନ ପକୋଡ଼ା କେତେ ଟେଷ୍ଟ ଲାଗବା ଆଉ ଇ ଅଣ୍ଡା କେତେ ଟେଷ୍ଟ ଲାଗବା, ଖାଇକିନା ତମକେ ମୁଇଁ କହୁଛେଁ, ଚାଲ। रोम रोम भाइयों। ଜୟ ମା ମାଣିକେଶ୍ୱରୀ। I Hope କି ଆପଣ ମାନେ ସବୁ ଭଲରେ ଥିବେ। ଫିର୍ ଥରେ ଗୁଟେ ମୋର୍ ନୂଆ ଭ୍ଲଗ ଭିଡିଓ ଥି ଆପଣ ମାନକେ ସବକେ ସ୍ୱାଗତ। ମୋର୍ ଜାନୁ ଆର୍ ମୁଇଁ ଆସିକିନା ଇନେକେ ବ୍ଲାଉଜ ସିଲାବାକେ ଦେଇଥିଲୁ, ସେଟା ରେଡି ହେଲା ନା କି ନାଇଁ ହେବାର୍ ଟା ବୋଲି କରି ମୁଇଁ ଇନେକେ ପଚରେଇ ଆସିଛେଁ। ତାପରେ ଡାଇରେକ୍ଟ ପଲେଇ ଆସି ରାକେଶ ଦାର ଦୁକାନ କେ କିରାନା ସାମାନ ନେବା ଲାଗି। ରାକେଶ ଦାର ଦୁକାନ ନୁ ଜଷ୍ଟ ଟିକେ ଆଗକେ ଗଲେ ଚିକେନ ସେଣ୍ଟର ଗୁଟେ ଅଛେ। ମୁଇଁ ଦୁଇ ଜାଗା ଚିକେନ ମାଗସି, ଗୁଟେ ଜାଗା କେଜେକ ଦିଅ ଆଉ ଗୁଟେ ଜାଗା ଅଧା କେଜି ଦିଅ ଚିକେନ ବୋଲି କରି ମୁଇଁ ମାଗି କରି ଆନସି ଘରକେ। ଚିକେନ ଆନି କରି ଘରେ ରଖି ଦେଇ ସାରଲା କେ ମୋର୍ ଜାନୁ ଆର୍ ମୁଇଁ କରି ହାଡ ମାଂସ କେନ୍ଟା ଯେ ଚେକ୍ କରୁଛୁଁ। ଦେଖୁଛନ୍ ତ, ବାହାରେ ଭାତ ରାନ୍ଧବା ଲାଗି ପାଣି ଗରମ କରା ହେଇଛେ। ମୁଇଁ ଚିକେନ ଆନି କରି ଘରକେ ପହଞ୍ଚଲା କେ ହାଡ ଆର୍ ମାଂସ କେ ମୋର୍ ଜାନୁ ଆର୍ ମୁଇଁ କରି କେଁ କାଜେ ଏକ୍ସଟ୍ରା ଏକ୍ସଟ୍ରା କରୁଥିଲୁ। କାଏଁ ଯେ କି ବେଲେ ଆଜି ଚିକେନ ପକୋଡ଼ା ବନାବାର ଅଛେ, ସେଥିଲାଗି ହାଡ କେ ଏକ୍ସଟ୍ରା ରଖି ଦିଆ ହଉଛେ, ଆଉ ଯେନ୍ ମାଂସ ପିସ୍ ଅଛେ ସେଟାକେ ଚିକେନ ପକୋଡ଼ା ବନା ହେବା। ଫାଇନାଲି ପକୋଡ଼ା ପାଉଡର, ଅଣ୍ଡା ଆଉ ମସଲା ସବୁ ମିକ୍ସ କରିକିନା ରେଡି କରି ଦି ସାରଲେ ନା ମୋର୍ ଜାନୁ। ଆମ ଘରେ ଯଦି ଦିନ ବେଲେ ଆଇଁଷ ଆଇଟମ ହେବାର ଅଛେ ବେଲେ ଆମେ ବାହାରେ ହିଁ ରନ୍ଧା ବଢା କରସୁଁ। କାଏଁ ଯେ କି ବେଲେ ଚୁଇଲ ନେ ବନାସୁଁ ତ, ସେଥିଲାଗି ଆମେ ବାହାରେ ନେ ରନ୍ଧା ବଢା କରସୁଁ। ଆଜି ଦିନ ବେଲିଆ ବହୁତ ବର୍ଷା ହେଇଛେ, ବାହାରେ ଆମେ ପକୋଡ଼ା ବନାବାର ଲାଗି ଡିସିଜନ ନେଇଛୁଁ। ଚୁଇଲ ନେ ଆଜି ଜୁଏ ବିଲକୁଲ ଧରବାର ଏକା ନାଇଁ। ଆଜି ଚୁଇଲ ପାଖେ ବସିକିନା ଫୁକି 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 ମୁଡ୍ କାନ ଦୁଖି ଯାଇ ସାରଲା ନା। ଫିର ବି କେଁ କରବ, ପକୋଡ଼ା ଖାଇବାର ଇଚ୍ଛା ତ ଅଛେ, ସେଥିଲାଗି ମେହନତ କରବାକେ ହିଁ ପଡୁଛେ। ଆଜି ଆମର ଚୁଇଲ ନେ କେନ୍ତା ଜୁଏ ଧରୁଛେ ଯେ ତମକେ ମୁଇଁ କହି ଦଉଛେଁ। ପକୋଡ଼ା ଯେତେବେଲେ ପକା ହଉଛେ କି ନି, ସେତକି ବେଲେ ବିଲକୁଲ ଜୁଏ ନାଇଁ ଧରବାର, ଫୁକି ଫୁକି ହାରି ଯିବାକେ ପଡୁଛେ। ଆଉ ପକୋଡ଼ା କାଢି ଦି ସାରଲେ ପୁରା ଡିଗଡିଗି କିନା ଜୁଏ ଧରୁଛେ। ସତ୍ କଥା କହେବାକେ ଗଲେ ଆମ ଘରେ ନେ ଡେଲି ପକୋଡ଼ା ନେଇ ବନା ହୁଁ। ଆଜି ବର୍ଷା ପାଗ ହେଇଛେ, ଇଚ୍ଛା ଲାଗୁଛେ ପକୋଡ଼ା ଖାଇବା ଲାଗି, ସେଥିଲାଗି ଆଜି ଆମେ ପକୋଡ଼ା ବନଉଛୁଁ। ପକୋଡ଼ା ବନାବାଟା ସରଲା କେ ତେଲ ତ ଗରମ ହେଇକିନା ଅଛେ, ଅଣ୍ଡାକେ ଚୁପି କିନା ଡାଇରେକ୍ଟ ମୁଇଁ ଝପେଇ ଦେସି, କେନ୍ତା ବନବା ବୋଲି କିନା। ଅଣ୍ଡା ସ୍ମୁଥଲି ଚକେଲ ଭଲିଆ ହେଇଛେ, କେନ୍ତା ଟେଷ୍ଟ ଲାଗବା ଯେ ଚାଲ ମୁଇଁ କହୁଛେଁ। ଆମ ଘରେ ଯେତେ ଲୋକ ଅଛୁଁ, ସବୁ ଲୋକ ଚିକେନ ପକୋଡ଼ା ନେଇ ଖାନ୍। ଯେତେ ଲୋକ ଖାଇବାର ଅଛେ, ସେତେ ଲୋକ ଲାଗି ପ୍ଲେଟ ନେ ଚିକେନ ପକୋଡ଼ା ରଖି ଦଉଛନ୍ ମୋର୍ ଜାନୁ। ଚିକେନ ପକୋଡ଼ା ତ ପ୍ଲେଟ ନେ ସବୁ ଲୋକ ଲାଗି ଦି ଦି ସାରଲେ ନା। ମୋର୍ ଭାଇ ଟାର୍ଗେଟ ଅଛେ ଯେ ସେ ଅଣ୍ଡାକେ ହିଁ ଖେବି ବୋଲି କିନା। ଅଣ୍ଡା ତ ମୁଇଁ ଖେବି ବୋଲି କରି ଛାନିଛେଁ, ବାକି ମୋର୍ ଭାଇ ଯସ ପସନ୍ଦ କରୁଛେ ବେଲେ ତାକେ ବି 50% ଦେବାକେ ହିଁ ପଡବା। ଯଦି ମୁଇଁ ଅଣ୍ଡା 50% ତାକେ ନେଇ ଦେବି ବେଲେ ତାର୍ ମୁହଁ କାନକେ ଫୁଲାବା, ସେଥିଲାଗି ମୁଇଁ 50% ଖାପ୍ କରି ଦେସି ଆର୍ ଅଧା ଖାପ୍ ତାକେ ମୁଇଁ ଦି ଦେସି। ସତ୍ କଥା କହେବାକେ ଗଲେ ଚିକେନ ପକୋଡ଼ା ନୁ ଅଧିକ ଟେଷ୍ଟ ଲାଗୁଛେ ଅଣ୍ଡା। ସବସେ ଫାର୍ଷ୍ଟ ନେ ମୁଇଁ ଚିକେନ ପକୋଡ଼ାକେ ଛାନି କିନା ଅଣ୍ଡାକେ ଫଟାଫଟ ଖାଇ ଦେସି। ଆଜିର୍ ଭ୍ଲଗ ଭିଡିଓ ମୁଇଁ ଏତକି ନେ ରଖୁଛେଁ, ନେକ୍ସଟ ଭ୍ଲଗ ଭିଡିଓ ନେ ଫଟାଫଟ ମିଲମା। ଭ୍ଲଗ ଭିଡିଓ ଯଦି ତମକେ ଟିକେ ଅଧେ ବି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ନେଇ ଭୁଲବେ। ସବସ୍କ୍ରାଇବ କଲା ବେଲେ ବେଲ ଆଇକନ କେ କ୍ଲିକ କରି କରି ରଖିଥିବେ, କାଏଁ ଯେ କି ବେଲେ ମୋର୍ ନୂଆ ଭ୍ଲଗ ଭିଡିଓ ଫଟାଫଟ ତମର ପାଖକେ ପହଞ୍ଚି ଯିବା।